ଟାଇମ୍ ଗୋଟେ ଦେଖି। 10 ମିନିଟ୍ ନେ ଯେତେ ଜିନିଷ୍ ଧରି ପାର। 10 ମିନିଟ୍ ନାଇଁ ଦିଅ, ତମର ନୁକସାନ ହେଇଯିବା। Hello friends, welcome back to my new vlog. ତ ଆପଣମାନେ ସବୁ କେନ୍ତା ଅଛ? ମୁଇଁ ବି ଠିକ୍ ଅଛେଁ। ତ ଥମ୍ବନେଲ୍ ଦେଖିକରି ତ ଆପଣମାନେ ଜାନି ଯାଇଥିବେ ନା ଆମେ କେନ୍ ଆଡ଼େ ଯାଉଛୁଁ ଯେ। ଆଉ ଯିବାଟା ଇ ଭିଡ଼ିଓକେ ଇ ଲଗୁନ୍ ଏକା ଏଣ୍ଟରଟେନ୍ କରି କରି ହେଇଯିମା। ତ ଭିଡ଼ିଓନେ ପୁରା ପ୍ଲିଜ୍ ଲାଗି ରହନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବ। ଚାଲ ଯିମା ସିଧା ଏବେ ସେ ଜାଗାକେ। ତ ଏବେ କାଣା ହଉଛେ କି ଏଇଟା ବର୍ଷା ପାଗ ଏ ଲାଗୁଥିବ, ଆମର ସେ ବାଟେ ବି ଟିକେ ପାଏନ୍ ଫାଏନ୍ ହେଇଯାଇଛେ। ବର୍ଷା ନେ ଆମେ ଯାଉଛୁଁ ଏବେ। ବର୍ଷା ନାଇଁ ହେବାର୍ ତା, ଆମର୍ ସାଙ୍ଗେ ଆଜି ରୁଦ୍ରା ବି ଯାଉଛେ, ତାକେ ସଙ୍ଗେ ଧରିକରି ଯାଉଛୁଁ। ଯିମା ଚାଲ, ରେଡ଼ି ହେଲ ତ ତମେ? ଆଜି ଟିକେ ଜଲ୍ଦି, ସେମାନେ କାନ୍ତା ଫୋନ୍ କରିଦେଇଛନ୍, ଜଲ୍ଦି ଆସ ବୋଲିକିରି। ମୀନା ବଜାର ଯିବା ଲାଗି ଏଇଟା ସରଦା। ତ ଆଜି ମୁଇଁ ପୁରା ଭୋକୁଆ ବନିଗଲି। କେନ୍ତା ଭୋକୁଆ ବନିଗଲି କି ଦେଖ, ମୁଇଁ ଯେତେବେଲେ ଦୁକାନେ ଅଛେଁ, ଏମାନେ ଫୋନ୍ କଲେ ଯେ ଆସ ଛନ ଜଲ୍ଦି, ଯେନ୍ତା କରିବି ଟିକେ ଜଲ୍ଦି ଆସ। ମୁଇଁ ଭାବଲି ଯେ କାଣା ଗୋଟେ ହେଇଥିବା, ଠିକ୍ ଅଛେ, ଆସୁଛେଁ ବୋଇଲି। ତ ଇ ଲୋକ୍ ପୁରା ରେଡ଼ି, ବୁଇ ବି ପୁରା ରେଡ଼ି। ମୁଇଁ ଦେଖିଲି ୟାର ବାପରେ, ଏତେ ଅର୍ଜେଣ୍ଟଲି ଡାକି କରି ଏନ୍ତା ଫ୍ରେଶ୍ ହବାଟା, ମୁଇଁ ପୁରା ଚମକି ଗଲି ନା। ସବୁଦିନ ତମେ ଜଗସ, ସେଥିଲାଗି ଆଜି ଆମେ ତ ଆଜି ପୁରା ସେ ପୁରା ରେଡ଼ି ରୁଡା ହେଇକରି, ମୁଇଁ ପଚାରଲି କାଣା ହେଲା? ନାଇଁ, ମୀନା ବଜାରକେ ଛନେ ଯିମୁ ବୋଲେ। ମୁଇଁ ପୁରା ମୁଡ଼େ ହାତ ଥାପଲି ନା। ଠିକ୍ ଅଛେ, ଏନ୍ତାରେ ଚାଲ ଯିମା, ଯେତେବେଲେ କଥା ଟିକେ ତ ମାନବାକେ ପଡ଼ବା ଆରୁ ଏନ୍ତି ବୋଲିକରି ସିଧା ଇଟା ଆସୁଛୁ ମୀନା ବଜାର। ଏନ୍ତି ସବୁ କଥା ହେସି। ରୁଦ୍ରା ଶୋଇ ଦେଲା। ଏନ୍ତି ସବୁ କଥା ହେସି। ମୁଇଁ ପୁରା ଆଜି ପୁରା ଭୋକୁଆ ବନିଗଲି, ଭୋକୁଆ ଠିଆ ଠିଆ ଭୋକୁଆ କରିଦେଲେ, ନାଇଁ ହୋ? ତ ଆମେ ଖେଟି ଗଲୁ ମୀନା ବଜାର, ଆରୁ ରାତିନେ ଆସବାର କଥା, ରାତିନେ ତ ଆମେ ଆସି ନାଇଁ ପାରଲୁ ନା, ଚୋର୍ ହେର୍ କେ ସବକେ ଡର୍ ଲାଗୁଛେ। ଚୋର୍ କେ ବେଲେ ତ ସବକେ ଡର୍, ଏବେ ତକ୍ ବି ଚୋର୍ର ମାହୋଲ ଚାଲିଛେ ତା। ତ ଇଟା ଆମେ ଖେଟି ଯାଇଛୁ ଆମେ ମୀନା ବଜାର, ଆରୁ ଇଟା ମୀନା ବଜାର ନାଇଁ ସେ, ନୋ, ରଙ୍ଗ ହେ, ଇଟା ହେଲା ମନି ବଜାର। ଦେଖ, କେନ୍ଟା ମୀନା ବଜାର ବେଲେ କାଣା ହେ? ଇଟା ଖାଲି ସବୁ ପଇସା ପତର ଘିନା, ଯେନ୍ଟା ପାରେ ସେଟା ଘିନ, ହେଥିର୍ ଲାଗି ଇଟା ମୀନା ବଜାର ନାଇଁ ସେ, ମନି ବଜାର ଇଟା। I'm confused. Internet's gone low, so time is raw. Making of it yours, so I'ma sit and just lay in my bed with the thoughts in my head getting stuck to the race with you. For a sleeping cruise, no. ଏଇଟା ଖାଲି ବିରଲ। Stress is getting just a little bit louder. Mind's getting just a little bit closer. There's somebody in my life that can make it. ଜିନିଷ୍ ବସବାର୍ ଖୁବ୍ ଇଚ୍ଛା ଥିଲା, ବାକି ରାତିନେ ଆସିଥିଲେ ସିନା ବସିଥିଲି, ଓଇଲେ ଡେଗା ଡୁଗି କରିଦେଇଥିଲୁ। ଏବେ ଆର୍ କେନ ଡେଗି ଡୁଗା ହେବା। ରୁଦ୍ରା ଯାଉଛନ୍ ଝୁଲେଇଥିତା। କେନ୍ତା ଲାଗୁଛି? ଖାଲି ବୁଲବାଟା ନା କଣ? ରାତି ବେଲା ଆସିଥିଲି। ଏ ବୁଆ ନାଇଁ ହୋ, ରାତି ବେଲା ବେଲେ। ରାତି ବେଲା କେନ୍ଟା ଆସବ ଏଇଟା? କେନ୍ କେନ୍ ବସ, ବସ। ଟିକେଟ୍ କାଟ। ତମେ ବସିଛ କାଁ ଏଇଟା, ରଣ୍ଟି ତୁଲ? ବ୍ରେକ୍ ଡ୍ୟାନ୍ସ ବସିଛି। Brake dance. 25 ଥିଲା ଆରୁ। 25 ଥିଲା। ମୁଇଁ ବ୍ରେକ୍ ଡ୍ୟାନ୍ସ କେବେ ନି ବସା, ସତ ସେ। ଆର୍ ରଣ୍ଟି ତୁଲ ବେଲେ ପୁରା ଏଇଟା ଛାନ ମାରି ଦେଇଛେ ନା। Throw a rock into a pond, ripples fade away. Human hearts aren't so lucky. Those battle scars remain. Oh, I can't let go of the one thing I want. ଆଉ ଦୁଇଟା ଅଛି କି? ହ୍ୟାଲୋ। ଦୁଇଟା ନାଇଁ, ଏଇଟା ଗୋଟେ ନେଇ ନିଅ, ଆଉ ଅଲଗାଟା ଗୋଟେ ନେଇ। ନି ଦେମୁ। ନି ଦେମୁ। କେନ୍ତା ଲାଗୁଛେ ପଇସା ଦେଲା ବେଲେ? ମନି ବଜାର ପରେ। Money waste. ମନ ଆସୁଛେ କି ନାଇଁ? ମନ ଆସୁଛେ। ଆର୍ ଥିବାଟା ତ ଆନବେ ନା, ନାଇଁ ଥିବାଟା କେନ୍ଟା ଆନବେ କେ? ଘରେ ଅଛି, ନାଇଁ ଥିଲାଟା, ଘରେ ନାଇଁ ଥିଲାଟା ସିନା ନେବ। ହଏ, ହଏ, ଯେ ଥିଲାଟା ତ ଆନବେ ନା। ଏବେ ମୁଦି ନେବାର ବାରି ଆସିଛେ, ଏମାନେ ମୁଦି ଘିନୁଛନ୍, ମୁଇଁ ବାକି ଜଗିଛେ, ଘିନ ଜଲ୍ଦି ଜଲ୍ଦି। କିଏ ବି ଦେଖୁଛେ, ମୁଦି ନେବେ କି ବାବା? ହଁ? ତୁମ ବି ନେବେ? ତୁମ ବି ନେବେ କେ ମୁଦି? କେନ୍ଟା ବାଛଲ? ଦେଖ, କେନ୍ଟା ବାଛଲ ଯେ? ଏଇଟା ସେ ନାଁ ଲେଖା ମୁଦି କେ। ସେ ତାଙ୍କର ବାଛୁଛନ୍ ମୁଦି ହେବାଟେ। ଏଇ ବାଟେ ଟିକେ ମୁଇଁ ଛନ ବୁଲି ବୁଲା ଦେଖସି, କେନ୍ କେନ୍ଟା ଆଗବାଟେ ଦେଖିଥିସି। ଆଉ ଯେନ୍ଟା ବୋଇଲେ ତାଙ୍କର ପସନ୍ଦ ଲାଗବାଟା ମୁଇଁ ଜାନିଛେ ନା କଣେ କଣେ। ଏ ବାଟେ ନାଇଁ ନିଏ ନା, ଗଲୁ ନା ବୋଲି କେନ୍ତା। ନାଇଁଲେ ଖୁବ୍ ପଇସା ଖର୍ଚ୍ଚା ହଉଛେ ଏଇଟା। ଏନ୍ତି ପୁରା ଜିରି ଗଲା। ନାଇଁ, ଇଠି ଚଲବା, ଏଠି ବାସନ କୁସନ ଜିନିଷ୍ ମାନେ ଅଛେ। ନାଇଁ ବେଟା, ସେଟା ନାଇଁ କର ଏନ୍ତି। ଛାଡ଼ି ଦିଅ, ହାତ ଛାଡ଼ି ଦିଅ। ହେଁ? ଏ, ଆଗ ବାଟେ କିଛି ନାଇଁ ନା, ଏ ବାଟେ ଯିମୁ ନା ଏବେ। ନାଇଁ, ଯିମୁ। ଥିବା ବି। କିଛି ନାଇଁ ନା ହୋ। ଥିବା। ମୁଇଁ ବୁଲି କରି ଆସୁଛେଁ ନା, କିଛି ନାଇଁ ନା, ହେଲା। ଥିବା, ହେଥିର୍ ଲାଗି ନାଇଁ ଚୁନା ବୋଲଛେ। ଏ ବାବା, ଚୁନା ଲାଗଲା ନା ଯେନ୍ତା ଯେ। ହଁ। ହଁ। ଏଟା ଦୁକାନ ଅଛି ନା କେଁ, କର୍ପୂର ତ? ଦୁକାନ ଅଛି, ସୋର୍ ନି କରବା ନା ବାକି ତମେ। ଦୁକାନ ଏକା ରଖିଛେଁ। କୁହ, ଦେଖ, ଓଇ ବାଟ ନାଇଁ ନା, ନାଇଁ ନା ବୋଲଛେ ଯେ ଆର୍ ଆସୁଛେ। ଥିବା ବି ଭାବଲି। ନାଇଁ ଯିବୁ ନା, ହେଲା। ଯିମୁ ତାର। Digital multi card folder, card folder। Maggi ଚାମଚ। ମ୍ୟାଗି ଚାମଚ। कितने का? ଚଲୋ। ଭଗବାନ ବୋଲେ ଦେଖ, ଇମାନେ କାଲିଆ ଠାକୁର। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। କେନ୍ ଆଚାର ନେବ? ୟା ମିଠାଇ କା, ମିଠା, ମିଠା ବାଲା ଆଚାର। ହଁ, ଏଇଟା ଟିକେ ଗୁଟେ ଦେଖ, କେନ୍ ଆଚାର। ମିର୍ଚା। ଆଚାର ଦେଖଲା କେନ୍ତା, ଟୁଣିକେ ମୋଟ ମୋଟ ଯେ, ବାବା କେନ୍ତା। ସିଲେକ୍ଟ କର କେନ୍ଟା ଗୁଟେ। ଏ ଚାର୍ଜର ଗୁଟେ କାହାରଟା ପଡ଼ି ଯାଇଥେ। ଧରି ଦେଇଛୁ, କିଏ ବି ନେବ ବେଲେ କହିଦେବେ। ଚାର୍ଜର ମିଲେ, ଫୋନ ଗୁଟେ ସିନା ମିଲତା। ଫୋନ ତ ଭଟେ ପଡ଼ିଛେ ନା ଯେ ଦେଖ, ଏତେ ଲୋଭ କରୁଛେ। ହଁ, ଏତେ ଲୋଭ କରୁଛନ୍, ଚାର୍ଜର ତ ମିଲଲା, ଫୋନ ଗୁଟେ ମିଲୁ ବୋଲଛନ୍ ବାବୁ। ଇମାନଙ୍କର ବେଗ୍ ପୁରା ଫେଭରେଟ୍ ହେ। ବାକି ବେଗ୍ ନି ଧରନ୍, ବେଗ୍ ହେବା ନା ଚାର୍ ପାଞ୍ଚଟା ଘିନିଛନ୍ ସିନା, ବେଗ୍ ଟୋଟାଲି ବି ନି ଧରନ୍ ନା, ସେ ଭେଣ୍ଟି ବେଗ୍ ଉଲେଇ ଥିସନ୍ ଯେ। ହେଥିର୍ ଲାଗି ଇ ବାଟେ ନେଇ ଯିଉଁ, ନେଇ ଯିଉଁ ବୋଲିକରି ହେ ବାଟେ ଡାକି ନେଲି। ତେନେ ବି ସେ ମନେ ବୁଝଲେ ଆର୍ ହେ ବାଟେ ପଲେଇ ଏକା ଗଲେ। ଏଟା ବେଗ୍ ମନା କରବା ଯୋଗୁରୁ ହିଁ ନି ଆନି, ନି ହେଲେ ତ ବେଗ୍ ଗୁଟେ ବି ସିଲେକ୍ସନ୍ ହେଇଯାଇଥିଲେ ନା। ତ ବୁଲି ବୁଲି ଗୋଡ଼ ଦୁଖି ଗଲା ନା, ଏବେ ବାହାରମୁ ବୋଲିକରି ଚେଷ୍ଟା ଲାଗିଛେ। ତେନେ ବି ତାକର୍ ଯିବାର ମନ୍ ନାଇଁ। ଦେଖ ଆର୍ କେନ୍ ବାଟେ, ହେ ବାଟେ ପେଲି ନଉଛନ୍ ନା, ହେ ବାଟେ କିଛି ନାଇଁ ନା। ବାହୁ, ହେ ବାଟେ ବି ଅଛି, ବନେ ବନେ ଟା ମାନେ। ଚାଲ, ଆଜି ତମର ଲାଗି ଫ୍ରି ଛୁଟ ନା, ଯେନ୍ଟା ଧରି ପାର। ସତେ କେଁ? ହଏ। ସତେ। ଆଚ୍ଛା, ଟାଇମ୍ ଗୋଟେ ଦେବି କେଁ? ହଁ। ଟାଇମ୍ ଗୋଟେ ଦେବି। 10 ମିନିଟ୍ ନେ ଯେତେ ଜିନିଷ ଧରି ପାର। 10 ମିନିଟ୍ ନାଇଁ ଦିଅ, ତମର ନୁକସାନ ହେଇଯିବା। ଦେଖ, ଟାଇମ୍ ଦେଇଛେ। ପାନିଆ। ଉଖିନ ପନିଆ। ଉଖିନ ହେଇଛେ। କେତେ କହ ସେ ପାନିଆଟା? 10 ଟଙ୍କା। ଧରି ଦିଅ, ଧରି ଦିଅ, କାମରେ ଆଇବା। ଏଇଟା ବୁଢ଼ୀ ପନିଆ ନେ? ମୁଇଁ ସବୁ ଜିନିଷ୍ ଦେଖେଇ ପାରୁଛେଁ କି ନି, ଟିକେ କହ, ଟିକେ କମେଣ୍ଟ କରି କରି। ମୋକେ ତ ଆଜି ଟିକେ ଅଡ଼ ଅଡ଼ ଲାଗୁଛେ ବ୍ଲଗ୍ ବନା ମାନେ, ନାଇଁ, ଏମିତି ଲୋକ୍ ବାକ୍ କେ ନାଇଁ, ବାକି କିଛି ନା କିଛି ଗୋଟେ ଖାଲି ଖାଲି ଭଳିଆ ଲାଗୁଛେ ବ୍ଲଗ୍ରେ। ଦେଖ, ଟିକେ କମେଣ୍ଟ କରି କରି କହ କାଣା ଖାଲି ଲାଗୁଛେ। ଆଉ ଆମର ତ ସପିଂ ଚାଲିଛେ, ଜାରି ରହିଛେ। ଏ ସପିଂ ଭିତରେ ଯେନ୍ତା ଏଣ୍ଟରଟେନ୍ ଚାଲିଛେ, ହେନ୍ତା ଆମେ ଯେନ୍ତା ଅଛୁ ସେନ୍ତା ହିଁ ଚାଲିଛେ। ଗୋଟେ ଚପଲ ଦୁକାନ ବି ଅଛେ, ଦେଖ, ମିନି ଚପଲ। ଇ ବୁଆ, ଇଲେକ୍ଟ୍ରିକ୍ ଚପଲ ହେ। ଏଇଠି ବଡ଼ ହିଲ୍। ଆମର୍ ଏଟା ଏବେ ସବୁ ସରି ଯାଇଛେ। ମନି ବଜାର ନେ ସପିଂ ଫପିଂ କରିଦେଲୁ। ଆର୍ କେନ୍ଟା ବାକି ଅଛି ତ? Ice cream. Oh my God, ice cream. Ice cream ଲାଗି ବେଲେ ସନ୍ଧ୍ୟାକେ ଆଏବାକେ ପଡ଼ବା। ଆର୍ ସନ୍ଧ୍ୟାନେ ମୁଇଁ ଟାଇମ୍ ଦେଇ ନାଇଁ ପାରେ ସେମାନକେ। ତ ସନ୍ଧ୍ୟାନେ ନାଇଁ ଏକା ଆସିବେ ନା, ମୋର୍ କାମ୍ ଚାଲିଥିସି ସନ୍ଧ୍ୟାନେ। ଦୁକାନ ଫୁକାନେ ରହେବାର୍ ଲୋକ୍ କେନ୍ ନହେଲେ ଇଟା କର। ଏଇ, କେନ୍ତା କରବ ତା? ବାହାରମା ନାଇଁ କେନ୍ତା? ଏଇ କଣ ସର୍ଦା ଲାଗଲା ହୋ। ହଁ, ମୋକେ ସପିଂ ବେଲେ ମୁଡ୍ ଦୁଖା ଲାଗି ଯାଏସି। ସେମାନେ ତୁମ୍ ପରି ବସିଥିବାଟା, ଏନେ ଦୁକାନ, ହେନେ ଦୁକାନ, ଏନେ କେତେ କିନ୍ଦ୍ରି ବୁଲବ ହୋ। ମୁଇଁ ପାଖେ ଆରାମସେ ଟିକେ ବସି ଦେଇଛେ, କେନ୍ତା କରବେ ଯେ? ଏଇ, ଆର୍ କାଁ କାଣା ନେବ ତାକେ? ତିଲ। ନାଇଁ, ନାଇଁ, ମ୍ୟାଡ଼ାମ, ମୁଁ ନାଇଁ କରବା ଟୋଟାଲି। କେନ୍ତା ହଉଛେ? ଏଇଟା କେନ୍ତା ଲାଗୁଛେ? କେନ୍ତା ଲାଗୁଛେ ଏଟା? କେନ୍ତା ଲାଗୁଛେ? ମାମ୍ ମାମ୍। ଏ ରୁଦ୍ରା। ବେଟୁ, ବେଟୁ, ବେଟୁ। ନା। ଟାଟା। ଟାଟା, ଟାଟା। ଟାଟା। କେନ୍ତା ଅଛି? ହେଟା କେନ୍ତା? ମିଠା? ମାମା। କେନ୍ତା ହଉଛେ? ଏରେ ନେଇ। ଚାଲ ରେ ଖୋ, ଏଉଡ଼ି ଚାଲ। ଖେବୁ। ଏଇଟା କରିଦିଅ ରେ, ଟିକେ ଗିର୍ ଦିଅ ଲୋକମାନେ। ଏତେ ପଡ଼ିଗଲା ସେ। ମତ ଧନି। କେଟା? ଏ ଦେ ନା, ଇ ଲଗା ଅଛି ନା, ହଁ। କେନ୍ତା ଲାଗୁଛେ ଦୋସା କହ? ବଢ଼ିଆ ଲାଗୁଛେ। ଜଗିଥିଲି। ଏ ଘରକେ ଯାହନ ସେ। ଏ ସିଧା ଆମେ ଘରକେ ପଲେଇ ଆସୁନ୍ ନା। ବାଟର ଘାଟର ଭିଡ଼ିଓ କିଛି କରି ନାଇଁ ପାରି। ଆରୁ ହଉ ତାହେଲେ ଇ ଭିଡ଼ିଓକେ ଏବେ ରଖମା। ଏବେ ଏଡ଼ିଟ୍ ଫେଡ଼ିଟ୍ କରି କରି ଆଜି ରାତିରେ ହିଁ ଛାଡ଼ମା ନା। ଆଉ ଏ ଭିଡ଼ିଓକେ ଏନ୍ତା ପ୍ୟାର ଦଉଥିଅନ୍, ଏନ୍ତା ପ୍ଲିଜ୍ ଦେଖୁଥିଅନ୍ ଟିକେ, ସବୁ ଭଲ୍ ଭଲ୍ କରି ଦେଖୁଥିଅନ୍। ଆମେ ଏନ୍ତି ଭିଡ଼ିଓ ମାନେ ଛାଡ଼ୁଥିମୁ ନା ଆପଣମାନଙ୍କର ପାଖେ। ତ ଏ ଭିଡ଼ିଓକେ ଏ ପାଖରେ ହିଁ ରଖମା। ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାରେ ବିଲକୁଲ ବି ନାଇଁ ଭୁଲବ। ଜୟ ଜଗନ୍ନାଥ।